ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ତାରିଖ ହେଇଗଲାନ ଆଜି 10 ତାରିଖ, ଆଉ ଦିନ ହେଇଗଲାନ ଗୁରୁବାର। ତ ଇଟା ଦେଖୁନ୍, ସକାଲୁ ସକାଲୁ ଆମର୍ ଗଧା କଞ୍ଚା ସବୁ ସରଲାନ। ଆଉ ଇଟା ନାନୀ ସାଙ୍ଗେ ନେ ଆମେ ଭିଡିଓ କରୁଥିଲୁ, ମାନେ ଭିଡିଓ ନେହିଁ, ଫଟୋ ବାଗି ପୁରା ଷ୍ଟାଣ୍ଡ ଠିଆ ହେଇଥିଲୁ। ତ ଇଟା ଛୁଆମାନେ ଖିଜଉଛନ୍, ତମେ ଫଟୋ ହଉଛ କି ଭିଡିଓ ହଉଛ ବୋଲି। ତ ମୁଇଁ ଭାବୁଥିଲି ଫଟୋ ଖିଚୁଛନ୍ ବୋଲି, ହେଲେ ସେମାନେ ଭିଡିଓ କରୁଥିଲେ। ତ ଇଟା ଦେଖୁନ୍, ସକାଲଟା ଯେନ୍ଟା ଦିଆ ହେବା, ସେ ନିନିକେ ଯେନ୍ଟା ଦିଆ ହେବା ବେଲେ ଆମର୍ ଝିଆରୀକେ। ତ ଇଟା ତାଙ୍କର୍ ସବୁ ସାମାନ୍ ମାନେ ଇଟା ସବୁ ଗାଡ଼ି ଲାଗଲାନ, ସେମାନେ ଇଟା ଭରାଭରି କରୁଛନ୍ ନାନୀ। ଆଉ ବହୁତ୍ ଟେଲିଆ ଡେକ୍ଚି ସବୁ ପାଇଥିଲେ। ଆଉ ନାନୀ ଇଟା ଫେରି ସିନ୍ଦୁର ସୁନ୍ଦୁରା ମାଖୁଛନ୍, ଡ୍ରେସିଂ ପେଣ୍ଟିଂ ହଉଛେ। ଇଟା ଦେଖୁନ୍, ତାଙ୍କର୍ ଘରେ ଆଗେ ବହୁତ୍ ଟେ ହଂସ ଅଛନ୍। ତ ଆମେ ଇଟା ଏତେବେଲେ ବାହାରିଥିଲୁ ନ ବଲାଙ୍ଗୀର୍ କେ ଆସବାର୍ କେ। ତ ଦେଖୁନ୍, କେନ୍ତା ବଡ଼୍ ବଡ଼୍ ହଂସ ପୁରା। ତ ହେଥିର୍ ଲାଗି ମୁଇଁ ଭିଡିଓ ଟିକେ କରି ପକେଇଛେଁ, ଧଲାଟା ବି ବହୁତ୍ ଟେ ଥିଲେ। ତ ଆମେ ପହଞ୍ଚି ଆସ୍ଲୁନ ଇହାଛିନି ବଲାଙ୍ଗୀର୍ କେ, ଆଉ ଟାଇମ୍ ହେଇଗଲାନ 8:30 କି 9 ବାଜିଲାନ, ଯେନ୍ଟା କି ଆମେ ନେ ତାଙ୍କର୍ ଘରକେ ଯେତେ ଲୋକ୍ ଆସିଥିଲେ ଯାଇଥିଲେ, ତାଙ୍କର୍ ସାଙ୍ଗେ ଆମେ ଆସ୍ଲୁ, ଯେନ୍ଟା ଟେମ୍ପୁରେ ସେମାନେ ଭଡ଼ାରେ ଆସ୍ଲେ ବଲାଙ୍ଗୀର୍ ବସ୍ ଷ୍ଟେସନ୍ କେ। ତ ସେମାନେ ବସ୍ରେ ଯିବେ, ସରଗୁନାକେ ଯିବେ। ତ ସେମାନେ ଆମେ ବାଟେ ଉତରି ଦମୁ ବୋଲି ଭାବିଥିଲୁ, ହେଲେ କାଁ କରବ, ବାଟେ ସେନେ ଜାଗା ନାଇଁ ହେଲା। ଟେମ୍ପୁରେ ବସ୍ଲା ବେଲ୍କେ 8-9 ଜଣ୍ ହେଇଗଲେ, ତ ମୁଡ଼୍ ମାନେ ଖାଲି ପଛଆଡ଼ୁ ପିଟି ହଉଥାଏ, ଏନ୍ତା ପଛଆଡ଼ର ମୁଡ଼୍ ମାନେ ସବୁ ପଛଆଡ଼େ ମୁଡ଼୍ ପିଟି ହଉଥାଏ, ମଝି ମୁଡ଼୍ ପିଟି ହଉଥାଏ, ତାପରେ ଡେନା ମାନେ ସବୁ ରହିଗଲା ଉପରକେ ଧରି ଧରି କରି, ବସବାର୍କେ ଜାଗା ନି ହେଲା। ତ ଆମେ ଅଧା ବାଟେ ଉତରି ଦେଲୁ, ଆଉ ଫେର୍ ଘରକେ ଫୋନ୍ କଲୁ ଯେ ଆମକୁ ଫେର୍ ନେଇଗଲେ ଅଧା ବାଟରୁ। ତ ଏନ୍ତା କରି ଆମେ ଆସ୍ଲୁନ ଆଉ ଇହାଛିନି ଚାଲୁନ୍। ମତେ ତ ଭଲ୍ ନାଇଁ ଲାଗୁଥାଏ, ଯେନ୍ତା ବାନ୍ତି ଲାଗ୍ଲା, କେବେ ଏନ୍ତା ନାଇଁ ଲାଗେ। ଟେମ୍ପୁରେ ହେଲେ ଉଲ୍ଟିଆ ବସ୍ଲା କିନି, ମୁଇଁ ପଛକେ ଦେଖ୍ଲା କି ମତେ ସବୁ କିନ୍ଦରୁଛେ ବାଗିର୍ ଲାଗ୍ଲା ଆଉ ବାନ୍ତି ବି ଲାଗ୍ଲା। ମୁଇଁ ତ ବସ୍ କି ବୋଲେରୋ ଗାଡ଼ି ଯାହାଥି ଗଲେ ବାନ୍ତି କର୍ସି। ଇଥି ନାଇଁ କରେ ବୋଲୁଥିଲି, କିଛି ନାଇଁ ଖାଇଥିନା ତ ନାଇଁ କରେ ବୋଲୁଥିଲି, ହେଲେ ଆସ୍ଲା ବେଲ୍କେ ଚାହା ପିଇଥିଲି, ଗୁରସ୍ ଚାହା, ତ ସେଥିର୍ ଲାଗି ବୋଲିକରି ବାନ୍ତି ହେଲା, ଆମେ ପେଟ୍ଟା ଘାଣ୍ଟୁଥାଏ ତାମାନେ ବାନ୍ତି ଲାଗି। ତ ଏନ୍ତା କରି ପହଞ୍ଚି ଗଲୁ। ଚାଲୁନ୍, ହେଦିନ୍ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା ଆଉ ବଢ଼ି ପୁରୀ ଖାଇ ଖୁଆ କରି ଶୁଇବାର୍ ଅଛେ, ରାତି ଯାକ ରୋଷେଇ ବିହାର୍ ଲାଗି। ଚାଲୁନ୍। ତ ଇଟା ଦେଖୁନ୍, ମୋର୍ କପଡ଼ା ଲତା ସବୁ ମୁଇଁ ବାହାର୍ କରୁଥିଲି, ଯେନ୍ଟା କି ଯେନ୍ଟା କାଞ୍ଚବାର୍ ଅଛେ ସେଟା କାଞ୍ଚି ଦେମି, ସମ୍ବଲପୁରୀ ଶାଢ଼ୀ ମାନେ, ଆଉ ପାଟଟା ଦିଆ ହେବା, ତୁମେ ଡ୍ରାଏ ୱାଶ୍ କରବାକେ ତାହାକେ ଦେଇଦେମି। ତ ଏନ୍ତା କରି ଛୁଆମାନଙ୍କର କପଡ଼ା ସବୁ ପଠେଇଦେନି। ଆଉ ଏଟା ମୁଇଁ ତାଙ୍କୁ ଖୁପା ସେମାନେ ବୋଲୁଥିଲେ, ତ ଖୁପା ନେଇନେ ତାର୍ ଲେମନ୍ ଯୁଡ଼େ ନେଇ ଦେଇଥିନି। ତ ସେମାନେ ଗୁଟେ ରଖିଲେ ଆଉ ଦୁଇଟାକେ ଫିରେଇ ଦେଲେ। ତ ଇଟା ମୋର୍ ସାଙ୍ଗ ବି ନେ, ସେ ମୋର୍ ଝିଆରୀର ତାଙ୍କର୍ ମାଇଁ ହେଇଛେ, ତ ତାର୍ ସାଙ୍ଗେ ମୁଇଁ ଯେନ୍ ଫଟୋ ହେଇଛେଁ ଗଲା ଭିଡିଓରେ। ସେ ଇଟା ମତେ ଫୋନ୍ କରିଥିଲା, ଗଜରା ଆଉ ହେଟା ଆନବୁ ବୋଲି, ତ ମୁଇଁ ତାହାକେ ନେଇ ଦେଇଥିଲି, ହେଲେ ଗୁଟେ ରଖିଲେ ଆଉ ଦୁଇଟା ଫିରେଇ ଦେଇଛନ୍, ତ ମୁଇଁ ବି ଫିରେଇ ଦେମି। ଆନିଛେଁ, ଏଟା ଦେଖୁଛେଁ, ଯାହା କପଡ଼ା ଥିଲା ମୁଇଁ ବି କାଢ଼ି ପକେଇଛେଁ। ଇଟା ହଉଛେ ସନ୍ଧ୍ୟା ବେଲର୍ ଟାଇମ୍, ଯେନ୍ଟା କି ରୁଟି କରୁଛେଁ, ଆଉ ନିଆଁ ଜାଲିକରି ଆଜି ରୁଟି କରବାର୍ ଅଛେ, ବହୁତ୍ ଟି ତାମାନେ ରୁଟି କରବାର୍ ଅଛି ବି, ଯେନ୍ଟା କି ମୋର୍ ଭାଞ୍ଜି ଆଉ ମୋର୍ ଭଞ୍ଜା ଜୁଏଁ ବି ସେମାନେ ବି ଆଉଛନ୍, ତ ସେମାନେ ଖାଏବେ। ଛୁଆମାନେ ବି ଆଉଛନ୍। ସେଥିର୍ଲାଗି ଇଟା ଦେଖୁନ୍, ମୁଇଁ ବଢ଼ି ପୁରୀ କରି ପକେଇଛେଁ, ଯେନ୍ଟା 4 ବଜେ ଆଡ଼େ, 4 କି 5 ବଜେ ଆଡ଼େ ଇଟା କରିଛେଁ, ଯେନ୍ଟା ଉଜାଲା ବି ଦିଶୁଛେ। ନାହେଲେ ଇନେ ଉଜାଲା ବି ନାଇଁ ଦିଶେ, ଇଥିରେ କାନ୍ଥି ଦେଇଦେଲା କି ନାଇଁ, ତ ଉଜାଲା କମ୍ ଦିଶୁଛେ। ଆଉ ଲାଇଟ୍ ଜାଲ୍ଲେ ବି ଟିକେ ଦେଖିବେ, ଟିକେ ଅନ୍ଧିରିଆ ଅନ୍ଧିରିଆ ଦିଶୁଥିସି, ଟିକେ ବଡ଼୍ ଲାଇଟ୍ ନାଇଁ ହେଲେ ବି ଭଲ୍ ନାଇଁ ଦିଶେ, ତ ହେନ୍ତା ଦିଶୁଥିସି। ତ ଏଟା ଦେଖୁନ୍, ସବୁ ରୁଟିକେ ମୁଇଁ କରି ପକେଇଛେଁ, ଆଉ ପେପର୍ରେ ମୁଇଁ ରଖିଛେଁ, ଯେନ୍ଟା କି ହେଥିରେ ମୁଇଁ ରଖିଦେସି, ଆଉ ତାପରେ ଶିଲୁରେ ଭର୍ସି। ଏତେବେଲେ ଏଟା ଦେଖୁନ୍, ଇମାନେ ବି ପହଞ୍ଚିଲେ ଏଇଟା ସନ୍ଧ୍ୟାକେ, ଆଉ ମୁଇଁ ତାଙ୍କୁ ଫୋନ୍ କରିମି ବୋଲୁଥିଲି, ଆଉଛେ କି କାଣା ବୋଲି, ହେଲେ ସେମାନେ ପଲେଇ ଆସ୍ଲେନ ଘରକେ। ତ ମୁଇଁ ସେଟା ରୁଟିଟା କରିକି ଚାହା ପାନି ବି ଫେର୍ ଇଆଡ଼େ ଦେଇଛେଁ। ଆଉ ଆମ ମିଲ୍କି ଯେ ଗୁଟେ କୁଣ ଆସ୍ଲେ ପୁରା ଆଁ କରି ଦେଖୁଥିବା, ତାମାନେ ଆକା ବାକା ହେଇକରି। ସେ ଭାବୁଥିସି ତାକେ ପାଇ କରିବେ ମତେ ନାଇଁ କରନ୍, ତାହାକେ ଲାଡ଼ କରିବେ ମତେ ନାଇଁ କରନ୍ ବୋଲୁଥିସି। ଟିକେ ଯଦି କେନ୍ ଛୁଆକେ ପାଇ କଲନ୍, ସେ ପୁରା କାନ୍ଦବାର୍ ଥି ତାର ମାହିର୍ ହେଇଗଲାନ, ଖାଲି କାନ୍ଦୁଛେନ, ଖିଜି କରି ଖାଲି କାନ୍ଦୁଛେ। ଏଟା ତାହାକେ ଦେଖୁଛେନ, ଭାଲ୍ ମତେ ଡାକବା କାଁ ବୋଲୁଛେ, ମୁଇଁ ଭିଡିଓ କରୁଛେଁ କି ନି ବା, ସେ ଭାବୁଛେ ଏଟା ଡାକବା କି କାଣା ବୋଲି। ତ ମତେ ଘା ଦେଖୁଛେ ଆଉ ତାହାକେ ବି ଘା ଦେଖୁଛେ, ତାର୍ ଗୋଡ଼ ହାତ୍ ଦେଖୁଛେ। ଆଉ ଯେ ଯେନ୍ତା କରବା ନି ସେ ସେନ୍ତା ବି କରିଛେ। ତ ମୁଇଁ ମୋର୍ ରାନ୍ଧବାର୍ ଅଛେ ତାହେଲେ ତରକାରୀ, ତ ମୁଇଁ ଫେର୍ ଗଲି ମୋର୍ ତରକାରୀ ନିକେ ରାନ୍ଧି। ରୁଟିଟା ସେନେ ସରିଥିଲା, ଭାତ୍ ସରିଥିଲା, ବାକି ଦାଏଲ୍ ବି ହେଇଥିଲାନ, ଆଉ ତରକାରୀଟା ରାନ୍ଧବାର୍ ବାକି ଥିଲା। ତ ଏଟା ମୁଇଁ ମସଲା ବି ବାଟି ଦେଇଛେଁ, ଆଗରୁ ବାଟିକି ରଖିଦେଇଥିଲି। ରୁଟି ସରୁନ୍ ସାର୍ ମୁଇଁ ତରକାରୀ ବସେଇଦେମି ଭାବଲି, ଆଉ ମସଲା ମସଲି ବାଟିକି ରଖି ପକେଇଥିଲି। ଆଉ ଦେଖୁନ୍, ରାତିକା ଏଟା ଆଲୁ, ବିନ୍, ଚନା ସବୁ ମେସା ଗୁଲା ତରକାରୀ ବି ହେଇଗଲା ମୋର୍। ହେଇଗଲା ବେଲେ, ହେଟା ରୁକିଲା ତ ତରକାରୀ ହେଇଗଲା ବେଲେ ବସେଇକରି ମୁଇଁ ପଲେଇ ଆସ୍ଲି ମୋର୍ ଆଇରନ୍ ମାରବାକେ, ଯେନ୍ଟା ବହୁତ୍ ଟେ କପଡ଼ା ଥିଲା। ତ କପଡ଼ାକେ ମୁଇଁ ଏଟା ଧଲା ସାର୍ଟ ପେଣ୍ଟ ନା ଖରାପ୍ ହେଇଯିବା ଛୁଆମାନଙ୍କର୍ ଟା, ତ ମୁଇଁ ଏଟା ମାରି ପକଉଛେଁ ଆଗ ଆଇରନ୍। ଆଉ ଆଇରନ୍ ନାଇଁ ମାରଲେ ବି ନାଇଁ କପଡ଼ା ମାନେ ବହୁତ୍ ଟେ ରହିଯାଉଛେ। ତିନ୍ ଲୋକର୍ଟା ବେଲ୍କେ ବେଶୀ ହଉଛେ, ମୁଇଁ ବି ଶାଢ଼ୀ ପଟା ମୋର୍ ମାରି ପକାସି, ଯେନ୍ଟା ଏନ୍ତା ଲାଇଲନ୍ର ଶାଢ଼ୀ ମାନେ। ଇଟା ମୋର୍ ବି ସଡ଼ାବାରଟା ବି ବାକି ଫେର୍ ଅଛେ ତାଲି, ତ ସିଆଡ଼େ ମୁଇଁ ତାଙ୍କୁ ଚାହା ପାନି ଦେଲି। ଇଟା ନାଇଁ କେଁ ସରଲେ କପଡ଼ା ମରା ଫେରି ଖାଏବାଟା ଫେର୍ ଷ୍ଟାର୍ଟ ହେବା, ତ ସେଥିର୍ଲାଗି ମାରିକି ଥୁଇ ଦଉଛେଁ। କପଡ଼ା ଲତା ବି ବହୁତ୍ ଟେ ପଡ଼ିଥିଲା, ଯେନ୍ଟା କି ଆଇରନ୍ ଉନା ମରା ବି ସରଲା, ଆଉ ଟାଇମ୍ ବି ହେଇଗଲାନ 7, ସନ୍ଧ୍ୟା 7 ବାଜଲାନ। ରନ୍ଧା ବଢ଼ା ବି ସରଲା, ଆଉ ମୋର୍ ଭାଞ୍ଜି ଘରେ ବି ସମସ୍ତେ ଆଇଛନ୍ ଯିବାର୍କେ, ଯେନ୍ ଯାଇଥିଲି ବିହାଘର୍ ଆସ୍ଲେ, ଆଉ ଇନେ ଅଛନ୍, ରହିଯାଇଛନ୍, ମୋର୍ ଡେଡ୍ ଶାଶୁ ଘରେ ବି ଅଛନ୍। ତ ଛୁଆମାନଙ୍କର ପରୀକ୍ଷା ଅଛେ, ଚାଲୁନ୍ ସେମାନଙ୍କର ବି ଟିକେ ଦେଖବାର୍ ଅଛେ। ଆଉ ଆଜି ଭିଡିଓଟା କେନ୍ତା ଲାଗଲା ଯେ ବତାବେ, ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରବେ, ଆଉ ସପୋର୍ଟ ବି ଟିକେ କରବେ। ଆଉ ମୋର୍ ଚେହେରା ତ ସିନ୍ଦ୍ରା ଲାଗି କେନ୍ତା ହେଇଛେ, ମୁହଁ କାନ୍ ସବୁ କିଛି ନେଇଯାଇଛେ। ତ ଚାଲୁନ୍, ଇନେ ମୁଇଁ ରଖୁଛେଁ, ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡିଓରେ। ଜୁହାର। ବାଇ।